ଯାହାକେ ଦିନେ ଦେଖଲେ ଡରେ ଲୁକି କରି ପଲଉଥିଲୁ, ତାର ସାଙ୍ଗେ ଫିର କାଁ କରି ଏତ୍କି ଆସାନୀ ସେ ରିଲ୍ସ ବନେଇ ପାରୁଛୁ, ଚାଲ କହୁଛେ। ଗଲା କାଲି ଆମର କଲେଜ ପଡ଼ିଆରେ ଗୁଟେ କ୍ରିକେଟ ଟୁର୍ଣ୍ଣାମେଣ୍ଟ ହଉଥିଲା, ଯେନ୍ଥି କି ଆମର ପ୍ରିନ୍ସିପାଲ ସାର୍ ଗେଷ୍ଟ ହିସାବୁ ଯାଇଥିଲେ। ଆଉ ସେନୁ ଆମର କଲେଜ ବାଲାକୁ ପାର୍ଟିସିପେଟ କରବାର ଦେଖି କରି ପ୍ରିନ୍ସିପାଲ ସାର୍ ଆମକୁ କହିଥିଲେ କି ନିଜର ଗ୍ରାଉଣ୍ଡରେ ସବୁଦିନ ପ୍ରାକ୍ଟିସ ବି କରୁଛ, ଆଉ ଯଦି ଟ୍ରଫି ଜିତି କରି ନା ଆସିଲ ବେଲେ ମତେ ଚିହ୍ନବ ବୋଲିଥିଲେ। ସେଥିର ଲାଗି ଆଜକା ପ୍ରିନ୍ସିପାଲ ଅଫିସ କେ ଟ୍ରଫି ଧରିକି ଯିମୁ। ଦିନଟେ ଥିଲା ଯେ ଆମର କ୍ୱାର୍ଟର ବିଲେଇ ମାନେ ଏକଲା ଏକଲା ଖାଇ ମରୁଥିଲେ, ଆଉ ଆଜକା ଏନ୍ତା ଦିନଟେ ଆସଲା ଯେ ବାଛି ପାଣ୍ଡବ ବାଗିର ମିଳିମିଶି କରି ଖାଉଛନ୍। କେନ୍ କି ବେଲେ ଆଜକା ଆମର କ୍ୱାର୍ଟର ଯୁଡ଼େ ବିଲେଇ ମାନେ ସକାଲୁ ଦୌଡ଼ି ଯାଇଥିଲେ ବେଲେ ମୋର ଲାଗି ବୁରୁ ଆଣି ଦେଇଛନ୍। ସବୁ ଜିନିଷ ତ ଧୀରେ ଧୀରେ କରି ଠିକ୍ ହେତେ ଯାଉଛି, ହେଲେ ଏଇ ଗୁଟେ ଜିନିଷ ଖାଲି ଠିକ୍ ହେଇଯାନ୍ତା ବେଲେ ମୁଇଁ ଶାନ୍ତିରେ ହେଲେ ଶୁଇ ପାରତି। ଇ ମୁନୁଷ କେ ଯେତେବେଲେ ବି ଦେଖବୁ କାହାର ସାଙ୍ଗେ କଥା ହଉଛନ୍ ଯେ ଖାଲି ବୋଲୁଥିସନ୍, ଆଉ ଇ ମୁନୁଷ କେ ଯେତେବେଲେ ବି ଦେଖବୁ ସଦାବେଲେ ବୋଲୁଥିସନ୍। ଇମାନଙ୍କର ଖାଲି ଗୁଟେ ଚଲନଟା ଠିକ୍ ହେଇଯାନ୍ତା ବେଲେ ଭଗବାନକୁ ମୁଇଁ 100ଟା ନଡ଼ିଆ ପିଟତି। ଦିନ ରାତ ବିଲକୁଲ ଶୁଇ ନାଇଁ ଦେବାର। ଛି। ସଭେ ବାହାରି ସାରିଲା ପରେ ତାପରେ କଲେଜ କେ ଯେନ୍ତା ପହଞ୍ଚିସୁଁ, ସଭେ ଯେ ଆମକୁ ଭେକଲା ବାଗିରେ ଦେଖୁଥିସନ୍, କାଣା ଗୁଟେ ଧରିକରି ପଲେଇ ଆସିଛନ୍ ରେ ଇଟା ବୋଲି। ତାରପରେ ପ୍ରିନ୍ସିପାଲ ସାର୍ ଆସଲା ପରେ ଟ୍ରଫି ଦେଖିକରି ବହୁତ ଖୁସି ହେସନ୍। ଯା ବି ହଉ, ମୋର ମାନ ସମ୍ମାନ ରଖଲ ହେଲା ବୋଲସନ୍। ଟ୍ରଫି ଧରିକରି ଯେନ୍ତା ପ୍ରିନ୍ସିପାଲ ଅଫିସ କେ ସଭେ ଢୁକୁଥିସନ୍, ମୁଇଁ ସାର୍କୁ କହେସି କି ସାର୍, ଚାଲୁନ୍ ନା ଗୁଟେ ରିଲ୍ସ କର୍ମା। ଇ କଥା ଶୁନିକରି ସଭେ ଯେ ମତେ ଏଣ୍ଟରାତେ ଏଣ୍ଟରୁଛନ୍, ପାଗଲଟେ କେରେ ଜାନବୁ, ଗାଲି ଖାଇବୁ ବୋଲୁଛନ୍। ଇତାକର କଥା ନା ଶୁନିକରି ତଥାପି ମୁଇଁ ସାର୍କୁ କହିନେସି, ସାର୍, ଚାଲୁନ୍ ନା ଗୁଟେ ରିଲ୍ସ କର୍ମା। ହେଲେ ସାର୍ କହିଲେ କି ରିଲ୍ସ କାଣା ବନାମା ରେ, ପାରୁଛ ବେଲେ ଚାଲ ମୁଭିଟେ ବନାମା। ଇ କଥା ଶୁନିକରି ତାରପରେ ଆମର ମୁହଁ ନୁ ହସି ନାଇଁ ହସି। ଦେଖଲ, ବେକାର ଥି ତୁମେ ଡରୁଥିଲ ବୋ, ମାରଲେ କି ରିଲ୍ସ ବନାବାର ଲାଗି। ଏତ୍କି ଥି ରହିଲି, ଜୟ ମା ସମଲେଇ।